ତ hello guys, welcome back to my YouTube channel. ତ ଇ ଭିଡିଓନେ ଦେଖିପାରୁଥିବ, ଇଟା ଆମେ ଟିକେ ବୁଲି ଆସିଛୁଁ। ତ ଆପଣମାନେ ଦେଖିପାରୁଥିବ, ଇଟା ମୋର ଫାର୍ଷ୍ଟ ଭ୍ଲଗ୍। ତ ସପୋର୍ଟ କରବ ଗାଇଜ୍, ତ ଲାଇକ୍ କରବ, ସବସ୍କ୍ରାଇବ୍ କରବ, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଯିବ, ଡିସ୍କ୍ରିପସନ୍ନେ ମୁଇଁ ଫ୍ରିନେ ରିଡ଼ିମ୍ କୋଡ଼୍ ନେବାଟା ତମକେ ଦେଇ ଦେଇଛେଁ, ତ ଫ୍ରିନେ ରିଡ଼ିମ୍ କୋଡ଼୍ ବି ନେଇ ପାରବ। ତ ଇଟା ମୋର୍ ଫାର୍ଷ୍ଟ ଭ୍ଲଗ୍ଟେ ହେ। ତ ଇଟା ଆପଣମାନେ ଦେଖିପାରୁଥିବ, ଇଟା ନୂଆ ହସ୍ପିଟାଲ୍ ହେ, ନ୍ୟୁ, ଯେନ୍ଟା କି ଦେଖିପାରୁଥିବ, ଇଟା ମହାଲିଙ୍ଗ ଡିଷ୍ଟ୍ରିକ୍ଟ, କଳାହାଣ୍ଡି ଜିଲ୍ଲାର ବ୍ଲକ୍ ଗୋଲାମୁଣ୍ଡା। ତ ଆପଣମାନେ ଦେଖିପାରୁଥିବ, ଇଟା ନୂଆ ହସ୍ପିଟାଲ୍, ଆପଣମାନକେ ଇଟା ହସ୍ପିଟାଲ୍ ଟିକେ ଦେଖେଇ ଦେସି ମୁଇଁ। ଦେଖିପାରୁଥିବ, ଇଟା ଗ୍ଲାସ୍ଟେ ବି କେତେ ବଢ଼ିଆ ଅଛି, ଦେଖ ପୁରା। ଆର୍ ଦେଖ, ଇଟା ତ କେନ୍ ଫଟେଇ ଦେଇଛେ, ତ ଆପଣମାନେ ଦେଖିପାରୁଥିବ। ତ ଇଟା କେନ୍ ଫଟେଇ ଦେଇଛେ, ତ ଆପଣମାନକେ ଇଟା ତାର୍ ପହେଲା ଗେଟ୍ ଦେଖେଇ ଦଉଛେଁ। ଦେଖ, ଇଟା ହେଲା ପହେଲା ଗେଟ୍। ଦେଖ, ଇଟା ହେଲା ପହେଲା ଗେଟ୍। ତ ଇଟା ହସ୍ପିଟାଲ୍ ତ ବହୁତ ବଢ଼ିଆ ଅଛି। ତ ଇଟା ତାର୍ ମେନ୍ ଗେଟ୍ ହେ, ଦେଖିପାରୁଥିବ। ତ ଇଟା ଆମେ ହସ୍ପିଟାଲ୍, ଆପଣମାନେ ତ ଇଟା ଦେଖିପାରୁଥିବେ, ଇଟା ହସ୍ପିଟାଲ୍ ହଉଛି। ଦେଖ, ଏଟା ଫୋନ୍ ଦେଖି ଦେଖ, ଦେଖ, ଏଟା ହଉଛୁ ଆମେ ଇଟା ମେନ୍ ଗେଟ୍ରୁ ଇଟା ବାହାରକେ ଏବେ ଆଉଛୁ। ତ ଇଟା ଗେଟ୍କେ ଭାଙ୍ଗି ଯିବା ଏବେ, ତ ଆମର୍ ମୁଡ଼େ ବି ପଡ଼ିପାରେ। ଗାଇସ୍, ଇଟା ଦେଖିପାରୁଥିବ, ଇଟା ଇ ମେଡିକାଲ ଦୁକାନଟେ ବନବା। ତ ଇଟା ଦେଖିପାରୁଥିବ, ଟିକେ ଏବେ ଅନ୍ଧାର ଅନ୍ଧାର ବି ଟିକେ ହେଇଗଲା ନା, ତ ଅନ୍ଧାର ଅନ୍ଧାର ଟିକେ ଦିଶୁଛେ। ଇଟା ଆମର୍ ମାମୁଁ ଗୁଟେ, ହାଇ କରିଦିଅ ମାମୁଁ। ହଁ, ଇଟା ଆମେ ଦୁଇ ଜଣ ପୁରା ସାଙ୍ଗେ ବୁଲସୁଁ ନା, ଯେନ୍ତା କି ସାଙ୍ଗ ବାଗି। ତ ଇଟା ଆର୍ ଗୁଟେ ଭିଡିଓନେ ମିଲମା, ବାଏ।